ୱାଓ, ଆଞ୍ଚଲ ଦେଖୁନ୍, ପୁରା ପାଟ ଆଞ୍ଚଲ। ପୁରା ସାଇନିଂ, ହଁ। ପାଟ ଆଞ୍ଚଲ ବାଗି। ଆଉ ଦେଖୁନ୍, ଇନ ସପ୍ତାର କାମ ବି ହେଇଛେ। ଆଉ ଏଇଟା ଦେଖୁନ୍, ପୁରା ତାର ଆଞ୍ଚଲ ଏନ୍ତା ଆସବା। ଏଟା ଫୁଲ ବଡି। ଏଇଟା ତାର ଫୁଲ ବଡି ଅଛି ଏନ୍ତା। 10,000 ଟଙ୍କା ଏଟା। ଏଇଟା ମାତ୍ର 10,000 ଟଙ୍କା ପଡବା। ବଡିରେ ଦେଖୁନ୍, ମାନେ ଚାର ଲାଇନ ସପ୍ତାର କାମ ହେଇଛେ। 8,000 ଟଙ୍କା। ଡବଲ ବର୍ଡର ଶାଢୀ ହେଲେ ବି ଚାର ଲାଇନ ସପ୍ତାର କାମ। Blouse piece. ଆଞ୍ଚଲଟା ଏଇଟା ରହେବା ଏନ୍ତା। ଆଉ ଫୁଲ ବଡି ଦେଖିଦେମା ଦେଖୁନ୍। 9,000 ଟଙ୍କା। ମାତ୍ର 9,000, ରାମା ଗ୍ରୀନରେ ଇନୁ ଦେଖୁନ୍ ହାର୍ଟ ସପ୍ତା ଦିଆ ହେଇଛେ। ଆଉ 10,200। ଉପରେ ଦେଖୁନ୍ ମୟୂର ମାନଙ୍କର କାମ ହେଇଛେ, ଆଉ ଇନୁ ହାତୀ ମାନଙ୍କର କାମ, ଷ୍ଟାର ସପ୍ତା ଶାଢୀ। ଆଞ୍ଚଲ ଦେଖୁନ୍, ଡିପ୍ କଫିରେ ପୁରା ଅଛି ସିନେରୀ ଆଞ୍ଚଲ। ଆଉ ଫୁଲ ବଡି, 10,200। ଦେଖୁନ୍, 10,200 ପଡବା। ଦେଖୁନ୍, କେତେ ସୁନ୍ଦର। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ତ ମୁଇଁ ଆଜି ଆସିକରି ଫିର୍ ଥରେ ପହଞ୍ଚି ଯାଇଛେଁ ଲକ୍ଷ୍ମୀ ପ୍ରିୟା ହ୍ୟାଣ୍ଡଲୁମ୍, ଯେନ୍ଟା କି ଦେରେନ୍ ଜେଠେନ୍ ନାନୀଙ୍କର ଘରେ। ଆଉ ଆଜି ଆପଣ ମାନଙ୍କୁ ଦେଖାଇବା ବହୁତ ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢୀର କଲେକ୍ସନ, ବହୁତ ହି ଖାସ ଖାସଟା ଅଛେ ଇଥରର କଲେକ୍ସନରେ। ଆପଣ ମାନେ ଭିଡିଓରେ ଲାଷ୍ଟ ତକ୍ ଯୋଡ଼ି କରି ରହିବେ। ଆଉ ଇଥର ଦେଖୁନ୍, ଗାଉନ ଆଉ କୁର୍ତ୍ତୀର କଲେକ୍ସନ ମାନେ ବି ଅନା ହେଇଛେ, କେତେ ସୁନ୍ଦର ହ୍ୟାଙ୍ଗିଂ କରି କରି ସବୁ ରଖା ହେଇଛେ, ବହୁତ ହି କମ କମ ପ୍ରାଇସରେ ଅଛେ ଏଇଟା ମାନେ ବି। ତ ଚାଲୁନ୍ ନାନୀ ଘରର ସାଙ୍ଗେ କଥା ହେମା ଆଉ ବୁଝମା ଆଜି କାଣା କାଣା ସବୁ ଦେଖମା ଆଜି। ତ ନାନୀ, ଆପଣଙ୍କୁ ଆମର ଚ୍ୟାନେଲକେ ସ୍ୱାଗତ। ନମସ୍କାର। ତ ଆଜି କାଣା କାଣା କଲେକ୍ସନ ମାନେ ସବୁ ଦେଖମା? ଆଜି ବଡ ସାନ କୁର୍ତ୍ତୀର ବି ଆସିଯାଇଛେ, ରାଉଣ୍ଡ ବାଲା। କଲେକ୍ସନ ଦେଖମା। ମାନେ ସେ ଯେନ୍ ସାଇଡରେ କଟିଂ ଥିସି ରାଉଣ୍ଡ ବାଲା, ଏନ୍ତା କୁର୍ତ୍ତି ବି ଆସିଯାଇଛେ, ଡ୍ରେସ ପିସ୍ ବି ଆସିଯାଇଛେ। ତାପରେ ଆମର କାଣା କା ଫେନ୍ସିରେ ଇ ଟିସୁ ମାନେ ବି ଆସିଯାଇଛେ, ଦେଖିଦେମା ଟିକେ ଟିକେ। ବେଙ୍ଗଲୀ ଟିସୁ ମାନେ ବି ଆସିଯାଇଛେ। ଏଇଟା ମାନେ କେତେ ନୁ ଷ୍ଟାର୍ଟ ହେଇଯାଉଛେ? ଏଇଟା ବହୁତ କମ ପ୍ରାଇସରେ ଅଛେ, ପ୍ରାଇସ ମେନସନ ନାଇଁ କରୁନ୍। ଏଇଟା ଘରକେ ଆସିଲେ ଜାନି ପାରବେ। ବହୁତ କମ, ହଁ, ବହୁତ କମରେ ଅଛି। ତାରପରେ ଦେଖୁନ୍, ଏଇଟା ଗୁଟେ, ଏଇଟା କେନ୍ ଭେରାଇଟି ଅଛେ? ଏଇଟା ରାଜସ୍ଥାନୀ ପ୍ୟାଟର୍ନ କହେସନ୍। ହଁ। ମାନେ ବ୍ଲାଉଜ ପିସ୍ ବି ଆସିଯିବା ଏକ୍ସଟ୍ରା, ବହୁତ ବଢିଆ ପୁରା କାମରେ ପୁରା ଆସିଯାଇଛେ। ଏନ୍ତା ଏନ୍ତା ଶାଢୀ ମାନେ ଆସିଯାଉଛେ। ଦେଖୁନ୍, ଏଇଟା ଗୁଟେ ବେଙ୍ଗଲୋରୀ ସିଲ୍କରେ ଅଛେ। ବେଙ୍ଗଲୋରୀ ସିଲ୍କ। ବଢିଆ ଲାଗୁଛେ ଏଇଟା ବି। ଏନ୍ତା ଏନ୍ତା କଲେକ୍ସନ ମାନେ ବହୁତଟେ ଅଛେ। ଆମେ ଖାଲି ଟିକେ ଟିକେ ଦେଖେଇଦେମା। ଦେଖୁନ୍, ଇ ସବୁ ବି ଇନୁ ମିଲିଯିବା ବିହାଘରିଆର ଲାଗି। ବହୁତ ସୁନ୍ଦର ଲାଗୁଛେ ଡିଜାଇନ ମାନେ ତାର ଦେଖୁନ୍। ଏ ଦେଖୁନ୍, ଏଇଟା ମିଲି ଯାଏସି 200 ଟଙ୍କାନୁ କଟନ ଶାଢୀ, ଏଇଟା ମିଲି ଯାଏସି 300 ଟଙ୍କାନୁ। ଆମେ ବେଶୀ ନାଇଁ ଦେଖୁଁ, 300 ଟଙ୍କାର ଭେରାଇଟି ଅଛି, 100 ପିସ୍, 200 ପିସ୍ ଯାହା କହିଲେ ବି ମିଲି ଯାଏସି। ମିଲିଯିବା ନି? ହଁ, ଆଉ ଏଇଟା ଦେଖୁନ୍, ଏଇଟା ଡବଲ ବର୍ଡରରେ ବି 300 ଟଙ୍କା ଆଏସି, ଆଉ ତାର ମାଛ ବର୍ଡର ବି ଅଛି, ମାନେ ଯେନ୍ ପାଟ ବର୍ଡର ଟିକେ ଥିସି, ସେଟା ବି ମିଲି ଯାଏସି। ସେଟା ବି ମିଲିଯିବା। ସେଟା ବି ମିଲି ଯାଏସି 500 ଟଙ୍କାରେ। ସବୁ ମିଲିଯିବା, ଲୁଙ୍ଗି, ଧୋତି, ଗାମଛା ସବୁ କିଛି ମିଲିଯିବା ଏନେ। ସବୁ ମିଲିଯିବା। ହଁ, କଟନ ଶାଢୀ, ଦୁଲହନ ଚୁନ୍ନି ତକ୍ ନୁ ମିଲିଯିବା। ମିଲିଯିବା। ଉପରେ ଦେଖୁନ୍ ରଖା ହେଇଛେ ବି ଆହୁରି ବି କଲେକ୍ସନ ମାନେ, ତ ସବୁ ଇନୁ ମିଲି ପାରବା। ଦେଖମା କାଣା। ତ ଦେଖୁନ୍ ଆଜର ଫାର୍ଷ୍ଟ କଲେକ୍ସନ ଛୋଟ ଶାଢୀ ନୁ ଷ୍ଟାର୍ଟ କରମା ନି କେଁ? ହଁ। ଇନୁ ତ 500 ଟଙ୍କା ନୁ ସମ୍ବଲପୁରୀ ଶାଢୀ ମିଲି ଯାଉଛେ। ବାକି ସବୁବେଲେ ଆମେ ସେଟା ମାନେ ଦେଖାସୁଁ, 500 ଟଙ୍କା ନୁ ମିଲି ଯାଉଛେ, ରଖା ହେଇଛେ ବି ସେନୁ ଦେଖୁନ୍ ଛୋଟ ଛୋଟ ଶାଢୀ ମାନେ ସବୁ। କିନ୍ତୁ ଆଜର ଭିଡିଓରେ ଆମେ ଏଇଟା ଷ୍ଟାର୍ଟ କରମା କେତେ ନୁ ନାନୀ? ଏଇଟା ଷ୍ଟାର୍ଟ କରମା ଆମେ 2500 ରୁ ଷ୍ଟାର୍ଟ କରମା। 2500 ରୁ। ସବୁ ଏଇଟା ବିହାଘରିଆ ବ୍ୟବହାର ଦେବାର ଲାଗି, ଡେଲି ୟୁଜ ଲାଗି ବହୁତ ବଢିଆ ରହେସି। ତ 2500 ନୁ ଆଜି ଷ୍ଟାର୍ଟ କରମା ଦେଖୁନ୍। ଦେଖୁନ୍, ଏଇଟା 2500। 2500 ପଡବା ଏଇଟା ଦେଖୁନ୍। ବ୍ଲାକ୍ କଲରରେ ମେରୁନ୍, ତାର ସାଙ୍ଗେ ହ୍ୱାଇଟ କଲର ବି ଟିକେ କାମ ହେଇଛେ। ଏଇଟା ତାର ଆଞ୍ଚଲ। ଆଞ୍ଚଲ ଦେଖି ଦଉନ୍, ଏଇଟା ବ୍ଲାକ୍ କଲର ଆଞ୍ଚଲ। ଆଉ ଏଇଟା ତାର ଫୁଲ ବଡି। ଏଇଟା ମାତ୍ର 2500 ପଡବା ନି କେଁ? ହଁ। ଛଅ ଲାଇନ ଦେଖୁନ୍ ସପ୍ତାର କାମ ହେଲା ବାଗିର ହେଇଛେ, ମାତ୍ର 2500 ଟଙ୍କା ପଡବା ଏଇଟା। ହଁ। ଏଇଟା ଗୋଟେ ଦେଖୁନ୍। ମେରୁନ୍ କଲର ଆଞ୍ଚଲ ଅଛେ, ଦେଖି ଦଉନ୍ ଏଇଟା। ଏଇଟା ଫୁଲ ବଡି। ଏଇଟା ତାର ଫୁଲ ବଡି। ଏଇଟା ମାତ୍ର 2700 ଟଙ୍କା ପଡବା। କେତେ ସଫା ସଫା କ୍ଲିୟର କାମ ସାଙ୍ଗେ ହେଇଛେ ଦେଖୁନ୍। ୟେଲୋ ଆଉ ସୁମତି କଲର କମ୍ବିନେସନରେ ବହୁତ ବଢିଆ ଲାଗୁଛେ। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଦେଖୁନ୍ ଆଞ୍ଚଲ ଅଛେ ଏଇଟା। ଆଉ ଏଇଟା ଫୁଲ ବଡି। ଫୁଲ ବଡି। ଏଇଟା 2600। ବର୍ଡର ଡିଜାଇନ ହେଲା ବାକି ଡବଲ ବର୍ଡର ଟାଇପରେ ଦିଶୁଛେ, ମାତ୍ର 2600 ଟଙ୍କା ପଡବା ଏଇଟା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍ ତାର ଡିଜାଇନଟା, ସପ୍ତାର କାମ ହେଇଛେ ବର୍ଡର ଉପରେ। ଏଇଟା ଗୋଟେ ଦେଖୁନ୍, ବଢିଆ ଆଞ୍ଚଲ ଦେଇଛେ, କଲରଫୁଲ ଆଞ୍ଚଲ ଅଛି। ଏଇଟା ଫୁଲ ବଡି। ଆଉ ଏଇଟା ତାର ବଡି ସାଇଡ ଆସବା। ମାତ୍ର 2500 ଟଙ୍କା ପଡବା। ଡିଜାଇନ ଦେଖୁନ୍ କେତେ କ୍ଲିୟର କ୍ଲିୟର କାମ ସାଙ୍ଗେ ହେଇଛେ, ସଫା ସଫା ବଢିଆ ପୁରା। ଏଇଟା ଗୋଟେ ଡବଲ ବର୍ଡର। ଡବଲ ବର୍ଡରରେ ଦେଖୁନ୍। ଦେଖୁନ୍। ପହିଲା ଆଞ୍ଚଲଟା ଦେଖିଦେମା, ଦେଖୁନ୍ ମେରୁନ୍ କଲର ଆଞ୍ଚଲ। ଏଇଟା ଫୁଲ ବଡି। ଫୁଲ ବଡି ଦେଖିଦେମା, ଦେଖୁନ୍। ଏଇଟା 2800 ଟଙ୍କା। ଲାଗୁଛେ ପୁରା। ମାତ୍ର 2800 ଟଙ୍କା ପଡବା ଏଇଟା। ଟିକେ ଡିପ୍ ରାମା ଗ୍ରୀନରେ ରେଡ୍ କମ୍ବିନେସନ ଅଛି ନି କେଁ? ହଁ। ଏଇଟା ଗୋଟେ ଦେଖମା 2800 ରେ। ଦେଖୁନ୍। ଏଇଟା ବି 2800। ଏଇଟା ତାର ଆଞ୍ଚଲ। ଆଞ୍ଚଲ ଅଛି ରେଡ୍ କଲରରେ। ଏଇଟା ଫୁଲ ବଡି। ବଡି ଦେଖୁନ୍, ମଷ୍ଟାର୍ଡ ୟେଲୋ ସାଙ୍ଗେ ରେଡ୍ କମ୍ବିନେସନ ଅଛି। ଏଇଟା 2800 ଟଙ୍କା। ମାତ୍ର 2800 ପଡବା, ବର୍ଡର ଡିଜାଇନରେ ବହୁତ ସୁନ୍ଦର ଲାଗୁଛେ। ଏଇଟା ଦେଖୁନ୍, 2900। ଦେଖୁନ୍, ଏଇଟା ଗୋଟେ ଛଅ ଲାଇନ ବର୍ଡର, ମାନେ ସପ୍ତା ହେଲା ବାଗି। ଆଞ୍ଚଲଟା ପହଲା ଦେଖି ଦଉନ୍। ଏଇଟା 2900 ଟଙ୍କା। ଦେଖୁନ୍, ମାତ୍ର 2900 ଟଙ୍କା ପଡବା। ଏଇଟା ମେହେନ୍ଦୀରେ ବ୍ଲାକ୍ କମ୍ବିନେସନ। ହଁ। ବହୁତ ସୁନ୍ଦର ଲାଗୁଛେ। ଏଇଟା ବି ଗୋଟେ ଦେଖୁନ୍, 2900। ରାମା ଗ୍ରୀନରେ। ଦେଖୁନ୍, ସ୍ୱସ୍ତିକ ଆଞ୍ଚଲ ଅଛି ଏଇଟା। ବହୁତ ସୁନ୍ଦର ମେରୁନ କଲର ସ୍ୱସ୍ତିକ ଆଁଚଲ ସାଙ୍ଗେ। ଏଇଟା ତାର ଫୁଲ ବଡି। 2900। ମାତ୍ର 2900 ପଡବା, ଫୁଲ ଫୁଲ ଡିଜାଇନ ସାଙ୍ଗେ ଦେଖୁନ୍, ବହୁତ ବଢିଆ ଲାଗୁଛେ ଚାର ଲାଇନ ସପ୍ଟାରେ। ଏଇଟା ଗୁଟେ ଦେଖମା, ଦେଖୁନ୍, ବଡ ଶାଢୀର ଡିଜାଇନ ବାଗିର ଅଛେ ପ୍ୟାଟର୍ନଟା। ଦେଖୁନ୍। ଏଇଟା ତାର ଆଁଚଲ ଅଛେ ମେରୁନ, ରେଡ କଲର ଆଁଚଲ, ସ୍ୱସ୍ତିକ ଆଁଚଲ ଦେଖୁନ୍। ଆଉ ଫୁଲ ବଡି ଏନ୍ତା ଆସବା ଦେଖୁନ୍। ମାତ୍ର 2700 ଟଙ୍କା ପଡବା ଏଇଟା ବି। ସବୁ ଏଇଟା ରୁଦ୍ରାକ୍ଷ ବର୍ଡରରେ ଆପଣ ମାନଙ୍କୁ ଦେଖାହଉଛେ, ବହୁତ ସୁନ୍ଦର ସୁନ୍ଦର ବ୍ୟବହାର ଦେବାର ଲାଗି ଆଉ ବିହାଘରିଆର ଲାଗି ଖାସ କରି ଏଇଟା ଦେଖାହଉଛେ ଦେଖୁନ୍। ଏଇଟା ଗୋଟେ ତାର ଆଁଚଲ। ମେହେନ୍ଦି ଆଁଚଲ ଅଛେ। ଏଇଟା ଫୁଲ ବଡି। ଏଇଟା ବି 2700 ଟଙ୍କା। ଦେଖୁନ୍, ମାତ୍ର 2700। କେତେ କମ କମ ରେଟରେ କେତେ ବଢିଆ ବଢିଆ ଶାଢୀ ଆପଣ ମାନଙ୍କୁ ମିଲୁଛେ ଦେଖୁନ୍। ଆଉ ଆଜିର ଭିଡିଓରେ ଲାଷ୍ଟ ତକ ଜୁଡି କରି ରହିବେ, ବହୁତ ବଢିଆ ବଢିଆ କଲେକ୍ସନ, ବଡ ବଡ ଶାଢୀ ମାନେ ସବୁ ଦେଖା ହେବା। ଏଇଟା ତାର ଆଁଚଲ। ହଁ। ଏଇଟା ଫୁଲ ବଡି। ଏଇଟା ତାର ଫୁଲ ବଡି ଦେଖୁନ୍। ଏଇଟା ବି 2700। ମାତ୍ର 2700 ଟଙ୍କା ପଡବା। ବହୁତ ସୁନ୍ଦର ଲାଗୁଛେ ବ୍ଲୁରେ ରେଡ କମ୍ବିନେସନ। ଦେଖୁନ୍, ଏଇଟା ଗୋଟେ ତାର ଆଁଚଲ। ଆଉ ଏଇଟା ଫୁଲ ବଡି। ଆଁଚଲ ସାଙ୍ଗେ। 2600 ଟଙ୍କା। ଫୁଲ ବଡି ମାତ୍ର 2600 ପଡବା, ଗ୍ରୀନ, ରେଡ ଆଉ ଲାଇଟ କମ୍ବିନେସନରେ ଅଛି। ଏଇଟା ଗୋଟେ ଦେଖମା। ଦେଖୁନ୍, ଏଇଟା ବି ବହୁତ ସୁନ୍ଦର ଲାଗବା। 2600 ଏଇଟା ବି। ଏଇଟା ତାର ଆଁଚଲ ଅଛି, ଦେଖୁନ୍, ରେଡ କଲର ଆଁଚଲ। ଏଇଟା ଫୁଲ ବଡି, 2600। ମାତ୍ର 2600 ଟଙ୍କା ପଡବା ଏଇଟା ବି। ଦେଖୁନ୍, ବହୁତ ସୁନ୍ଦର ଲାଗୁଛି ଡିଜାଇନ ମାନେ ସବୁ। କମ କମ ରେଟରେ ବହୁତ ବଢିଆ ବଢିଆ ଡିଜାଇନ ମାନେ ଆସି ଯାଉଛେ। ଏଇଟା ସବୁ ଆଇସାର ମାଇସାର ଦେବାର ଲାଗି ଭଲ ଅଛି ନି କେଁ? ଯୁଡ଼ା ଯୁଡ଼ା ସବୁ। ଯୁଡ଼ା ଯୁଡ଼ା ମିଲବା। ଏଇଟା ତାର ଆଁଚଲ। ହଁ। ଏଇଟା ଫୁଲ ବଡି। ଦେଖୁନ୍, କେତେ ସୁନ୍ଦର ଲାଗୁଛି। ଏଇଟା ବି 2900 ଟଙ୍କା। ମାତ୍ର 2900 ପଡବା। ଆଉ କେତେ ସୁନ୍ଦର ମାନେ ତାର ବର୍ଡର ବି ଦେଖୁନ୍, ପୁରା ସଫା ସଫା ବର୍ଡରରେ ଆପଣ ମାନଙ୍କୁ ମିଲିଯିବା। ମିଲିଯିବା। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର। ରେଡରେ ଗ୍ରୀନ କମ୍ବିନେସନ। ୱାଓ, ଇତାର ଆଁଚଲଟା ପୁରା ବଡ ଶାଢୀର ଆଁଚଲ ବାଗିର ଦେଇ ଦେଇଛେ। ପୁରା 8000 9000 ଶାଢୀର ଆଁଚଲ ବାଗିର। 3000 ଟଙ୍କା ଏଇଟା। ମାତ୍ର 3000 ଟଙ୍କା ପଡବା। ଦେଖୁନ୍, ଡବଲ ବର୍ଡର ଶାଢୀ କେତେ ସୁନ୍ଦର ଲାଗୁଛେ ଯେ ତାର ଡିଜାଇନଟା ଆଉ ଆଁଚଲଟା ଖାସ କରି ବେଶୀ ବଢିଆ ଲାଗୁଛେ। ଏଇଟା ଦେଖୁନ୍, ରାମା ଗ୍ରୀନରେ। ଦେଖୁନ୍, ଏଇଟା ତାର ଆଁଚଲ। ଆଁଚଲ ବି ରାମା ଗ୍ରୀନରେ ଅଛେ ଦେଖୁନ୍। ଏଇଟା ଫୁଲ ବଡି। ଆଉ ଫୁଲ ବଡି ଦେଖିଦଉନ୍। 2700। ମାତ୍ର 2700 ଟଙ୍କା ପଡବା। ଏଇଟା ବି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ରାମା ଗ୍ରୀନରେ ଲାଇଟ କମ୍ବିନେସନ। ଏଇଟା ଗୋଟେ ଦେଖୁନ୍, ପୁରା ହୋଲ ବଡିରେ ସପ୍ଟା କାମ, ଆଉ ତାର ସାଙ୍ଗେ ତାର ଆଁଚଲରେ ବି ସପ୍ଟାର କାମ ମିଲିଯିବା। ହଁ, ଏଇଟା ଫୁଲ ବଡି। ଏଇଟା 2900। ମାତ୍ର 2900 ଟଙ୍କା ପଡବା। ଏଇଟା ବି ଦେଖୁନ୍, ବହୁତ ବଢିଆ ହେଇଛେ। ଆଉ ଗୋଟେ ଦେଖୁନ୍, ଏଇଟା ବ୍ଲାଉଜ ପୁରା ମାନେ ଅଫିସିଆଲ ପ୍ୟାଟର୍ନ ହେଲା ବି ହେଇଛେ। ଦେଖୁନ୍, ଏଇଟା ଆଁଚଲ। ଆଁଚଲ ଅଛେ। ଇନୁ ବ୍ଲାଉଜ ପିସ୍ ମିଲିଯିବା। ହଁ। 3200 ଟଙ୍କା। ଦେଖୁନ୍, 3200 ଟଙ୍କା ପଡବା। ଏଇଥିରେ ବ୍ଲାଉଜ ପିସ୍ ବି ଆପଣ ମାନଙ୍କୁ ମିଲିଯିବା। କିନ୍ତୁ ଯେନ୍ ଶାଢୀରେ ବ୍ଲାଉଜ ପିସ୍ ନାଇଁ ଥିବା ନାନୀ, ବ୍ଲାଉଜ ପିସ୍ ଇନୁ ଏକ୍ସଟ୍ରା ମିଲି ପାରବା ନା? ହଁ, ଏକ୍ସଟ୍ରା ମିଲିଯିବା। ମ୍ୟାଚିଂ ବ୍ଲାଉଜ ପିସ୍ ମିଲି ପାରବା। ଦେଖୁନ୍, ଏଇଟା ଗୋଟେ ଆଁଚଲ। ଏଇଟା ପ୍ଲେନ ବର୍ଡରରେ ଅଛି, ଏଇଟା 2900 ଟଙ୍କା, ବ୍ଲାଉଜ ପିସ୍ ବି ଆସିଯିବା। 2900 ପଡବା ୱିଥ୍ ବ୍ଲାଉଜ ପିସ୍। ଦେଖୁନ୍, ମେହେନ୍ଦିରେ red colour combination, blouse piece ସାଙ୍ଗେ ଏଇଟା ମିଲୁଛେ ପେପର ଡିଜାଇନ। ଏଇଟା ଗୋଟେ ଦେଖମା, ରାମା ଗ୍ରୀନରେ ଦେଖୁନ୍। ଆଁଚଲ। ଆଁଚଲ ଅଛି। ସ୍ୱସ୍ତିକ ଆଁଚଲ ମିଲବା। ଆଉ ଏଇଟା ତାର ଫୁଲ ବଡି। ଏଇଟା ବି 2900 ଟଙ୍କା। ମାତ୍ର 2900 ପଡବା ଏଇଟା ବି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଇନୁ ବି ବ୍ଲାଉଜ ପିସ୍ ମିଲିଯିବା। ହଁ, ଲାଇଟ କଲରରେ ଅଛି ଶାଢୀ। ଏଇଟା ତାର ଆଁଚଲ ଅଛି, ଦେଖିଦଉନ୍। ଏଇଟା ଫୁଲ ବଡି। 3D ପ୍ୟାଟର୍ନରେ କାମ ହେଲା ବାଗି। 3200 ଟଙ୍କା। ମାତ୍ର 3200 ଟଙ୍କା ପଡବା ଏଇଟା। ହଁ, ବ୍ଲାଉଜ ପିସ୍ ସାଙ୍ଗେ ମିଲବା। ହଁ। ଏଇଟା ଦେଖୁନ୍, ଏଇଟା ଆଁଚଲ। ହଁ, ବ୍ଲୁ କଲର ଆଁଚଲ ମିଲଛେ, ସ୍ୱସ୍ତିକ ଆଁଚଲ। ଫୁଲ ବଡି ଦେଖୁନ୍, 3D ପ୍ୟାଟର୍ନରେ କାମ ହେଇଛେ। ଏଇଟା 3000ରେ ମିଲବା। ମାତ୍ର 3000 ଟଙ୍କା ପଡବା। ଦେଖୁନ୍, ଏଇଟା ଗୋଟେ ଦେଖମା, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଏଇଟା ଆଁଚଲ। ଆଁଚଲ ଅଛି, ମେହେନ୍ଦି କଲରରେ ଆଁଚଲ ଆସବା। ଏଇଟା ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍। 2700। ମାତ୍ର 2700 ପଡବା। ଇତାର ଆଗରୁ ଗୋଟେ ଏନ୍ତା ଡିଜାଇନ ଦେଖିଥିଲୁ, ବାକି ଏନ୍ତା କଲରରେ ଦେଖିଥିଲୁ, ଡିଜାଇନ ଟିକେ ଅଲଗା ଥିଲା। ହଁ। ଏଇଟା ଦେଖୁନ୍। ଏଇଟା ବି ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆଁଚଲ ଅଛି ଏଇଟା। ଏଇଟା ଫୁଲ ବଡି। ଫୁଲ ବଡି। ଏଇଟା 2800 ଟଙ୍କା। ମାତ୍ର 2800 ପଡବା। ଚାର ଲାଇନ ସପ୍ଟାର କାମ ବି ହେଇଛେ ପୁରା ଶାଢୀରେ ଦେଖୁନ୍, ମୟୂର ମୟୂର ଡିଜାଇନ ସାଙ୍ଗେ ବହୁତ ସୁନ୍ଦର ହେଇଛେ। ତ ଦେଖୁନ୍, ଏବେକା ଦେଖମା ଏଇଟା ଟିକେ 4000 ଉପର ଶାଢୀ ମାନେ। ଏଇଟା ଡବଲ ବର୍ଡର। ଡବଲ ବର୍ଡରରେ ସୂତା ବର୍ଡର ଦେଖୁନ୍। ଆଁଚଲ ବହୁତ ସୁନ୍ଦର ଲାଗୁଛେ। ଏଇଟା ଫୁଲ ବଡି। ଫୁଲ ବଡି ଦେଖୁନ୍। 4200। ମାତ୍ର 4200 ପଡବା। ଲାଇଟ କଲର କମ୍ବିନେସନରେ ଅଛେ, ରେଡ ବର୍ଡର ସାଙ୍ଗେ ବହୁତ ସୁନ୍ଦର ଲାଗବା, ପୁରା ଅଫିସିଆଲ ପ୍ୟାଟର୍ନରେ ବି ଅଛେ। ଏଇଟା ଗୋଟେ ଦେଖମା, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଚଉଡ଼ା ବର୍ଡରରେ। ଚଉଡ଼ା ବର୍ଡର, ହଁ। ଷ୍ଟାଣ୍ଡାର୍ଡ ବର୍ଡର ଯେନ୍ଟା, ଏଇଟା ତାର ଆଁଚଲ ଅଛେ, ଦେଖିଦଉନ୍। ଏଇଟା ଫୁଲ ବଡି। ଆଉ ଫୁଲ ବଡିରେ ଆପଣ ମାନଙ୍କୁ ଏନ୍ତା ହାତୀ ଆଉ ଆମ କସି ସାଙ୍ଗେ କଲର ଡିଜାଇନ ମିଲବା ମାତ୍ର 5200। ତାର ଆଉ ଗୋଟେ କଲର ବି ଆସବା, ଦେଖୁନ୍। ଦେଖୁନ୍, ତାର ରାମା ଗ୍ରୀନ କଲରରେ ବି ଅଛେ, ଦୁଇଟା 5200 ପଡବା ନି? ଏଇଟା ବି ଦେଖୁନ୍, 5200। ଦେଖୁନ୍, ଏଇଟା ଗୋଟେ ପେରେ ପେରେ ଡିଜାଇନରେ। ଆଁଚଲଟା ପହଲା ଦେଖିଦେମା, ଦେଖୁନ୍, ମେରୁନ କଲର ଆଁଚଲ ମିଲି ଯାଉଛେ ଏଇଟା। ଆଉ ପୁରା ବଡିରେ ଆପଣ ମାନଙ୍କୁ ଏନ୍ତା ପେରେ ପେରେ ଡିଜାଇନ ମିଲବା। ସବୁନୁ ବ୍ଲାଉଜ ପିସ୍ ବି ଆଇବା। ହଁ, ସବୁନୁ ବ୍ଲାଉଜ ପିସ୍ ଆଉ ବହୁତ ସୁନ୍ଦର ଡିଜାଇନ ସାଙ୍ଗେ ବି ମିଲବା। ଏଇଟା ଗୋଟେ ଦେଖମା, ଦେଖୁନ୍, ମିଲନ କାମ 5200। ଦେଖୁନ୍, ଆଁଚଲ ପୁରା ଇତାର ଗର୍ଜିୟସ ଅଛେ। ଏଇଟା ମାନେ ଫୁଲ ବଡି। ପୁରା ବଡ ଶାଢୀର ଆଞ୍ଚଲ ବାଗିର ଦେଇଛେ। 5200। ମାତ୍ର 5200 ଟଙ୍କା ପଡବା। କେତେ ସୁନ୍ଦର ପୁରା ଡିଜାଇନ ରେ ହେଇଛେ ଯେ ଦେଖୁନ୍। ଆଉ ଏଇଟା କିନି କଫି କଲର ରେ, ଆପଣ ମାନେ ଏଇ କଲର କେ ବ୍ଲାକ୍ ନାଇଁ ଭାବବେ। Coffee colour. ହଁ, ଅଧା ଜଣ ବ୍ଲାକ୍ ଭାବି କରି ଏଇଟା କେ ପୂଜା ପାଠ ଥି ପିନ୍ଧି ନାଇଁ ପାରୁନ୍ କହେସନ୍, କିନ୍ତୁ ଏଇଟା କଫି କଲର ଅଛି। ଏଇଟା ଗୁଟେ ଦେଖମା, ଦେଖୁନ୍, ବହୁତ ବଢିଆ ଲାଗୁଛେ ରେ, ଡିପ୍ ମେରୁନ ରେ ଅଛି। ପୁରା ସାଇନିଂ ଆଞ୍ଚଲଟେ ଅଛି। ଏଟା ପୁରା ବଡି ଦେଖୁନ୍ ଏନ୍ତା ଆସବା। 5200। ମାତ୍ର 5200 ପଡବା। ଆଉ ଏଇଟା ବି ଟିକେ ଟିକେ ମିଲନ ର କାମ ହେଲା ବାଗି ହେଇଛେ, ନି କେଁ? ହଁ। ଏଇଟା ଦେଖୁନ୍। ଏଇଟା ଗୁଟେ ଦେଖମା, ଦେଖୁନ୍, ରେଡ୍, ଗ୍ରୀନ ଆଉ ହ୍ୱାଇଟ ର ସପ୍ଟାରେ। ଏଇଟା ତାର ଆଞ୍ଚଲ। ଆଞ୍ଚଲ ଦେଖି ଦଉନ୍, ତାର ଆସବା ରେଡ୍ କଲର ରେ। ଏଇଟା ଫୁଲ ବଡି। ଆଉ ଫୁଲ ବଡି ରେ ଆପଣ ମାନଙ୍କୁ 3800। ପାଟ ବର୍ଡର ରେ ବି ମିଲବା, ମାତ୍ର 3800 ଟଙ୍କା ଏଇଟା ପଡବା, 3800 ୱିଥ୍ ବ୍ଲାଉଜ ପିସ୍। ହଁ। ଏଇଟା ଦେଖୁନ୍। ୱାଓ, ଏଇ ଡିଜାଇନ ଦେଖୁନ୍। 5800। ଷ୍ଟାଣ୍ଡାର୍ଡ ବର୍ଡର ରେ 5800। ଇତାର ଆଞ୍ଚଲ ବି ଦେଖୁନ୍, କେତେ ଗର୍ଜିୟସ୍ ଅଛେ ଆଞ୍ଚଲ ଯେ। ଏଇଟା ଫୁଲ ବଡି। ପରୀ ମାନଙ୍କର ସାଙ୍ଗେ ଆଞ୍ଚଲ ହେଇଛେ। ଆଉ ଏଇଟା ତାର ଫୁଲ ବଡି ହେବା କୋଣାର୍କ ମନ୍ଦିର ଡିଜାଇନ ରେ, ପାଟ ବର୍ଡର, ମାଛ ଧଡ଼ି ଧଡ଼ି କମ କାମ ସାଙ୍ଗେ। 5800 ଟଙ୍କା ମାତ୍ର ପଡବା ଏଇଟା ଦେଖୁନ୍। ଏଇଟା ଦେଖୁନ୍। ପେରେ ପେରେ ଡିଜାଇନ। ଆକ୍ଚୁଆଲ ପେରେ ପେରେ ଡିଜାଇନ ଯେନ୍ଟା ଦେଖମା, ଦେଖୁନ୍। ବ୍ଲୁ ରେ ଦେଖୁନ୍, ନର୍ତ୍ତକୀ ମାନଙ୍କର ଡିଜାଇନ ସାଙ୍ଗେ ଆଞ୍ଚଲ ଦେଖୁନ୍, ରେଡ୍ କଲର ଆସବା। ରେଡ୍, ବ୍ଲାକ୍ ଆଉ ହ୍ୱାଇଟ ର ସପ୍ଟା କାମ ହେଇଛି। ବହୁତ ସୁନ୍ଦର ଲାଗବା। 6200। ମାତ୍ର 6200, ପାଟ ବର୍ଡର ରେ ମିଲି ଯାଉଛି ଶାଢୀ। ଏଇଟା ଗୁଟେ ଦେଖମା, ଦେଖୁନ୍, ସପ୍ଟା କାମ ରେ, ମିଲନ ସପ୍ଟାରେ ଅଛେ। ଆଉ ସେଟା ବି ଚଉଡ଼ା ବର୍ଡର ରେ ଆସବା। ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖି ଦଉନ୍। ଏଟା ଫୁଲ ବଡି। ଫୁଲ ବଡି। ଏଟା ବି 6200। ମାତ୍ର 6200 ପଡବା, ଷ୍ଟାଣ୍ଡାର୍ଡ ବର୍ଡର ରେ ଅଛେ, ବହୁତ ସୁନ୍ଦର ଲାଗୁଛେ। ମିଲନ ସପ୍ଟାର କାମ ହେଇଛେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଏଇଟା ଗୋଟେ କ୍ରସ୍ ଡିଜାଇନ ରେ ଅଛେ ଶାଢୀ, ବକ୍ସ ପ୍ୟାଟର୍ନ ରେ କ୍ରସ୍ ଡିଜାଇନ। ଏଇଟା ତାର ଆଞ୍ଚଲ। ଆଞ୍ଚଲ ଦେଖି ଦଉନ୍, ଏଇଟା ମେରୁନ କଲର ଆଞ୍ଚଲ ଆସି ଯାଉଛେ। ଏଇଟା ଫୁଲ ବଡି। ଆଉ ଏଇଟା ଫୁଲ ବଡି ମିଲବା ଏନ୍ତା, ଆଉ ଇଥିରେ ଆପଣ ମାନଙ୍କୁ ପାଟ ବର୍ଡର ମିଲି ଏଇଟା ବି 5200। ଏଇଟା ବି ମାତ୍ର 5200 ଟଙ୍କା ପଡବା। ଦେଖୁନ୍, ବହୁତ ସୁନ୍ଦର ହେଇଛେ ଡିଜାଇନ ଟା। ନେକ୍ସଟ ଦେଖୁନ୍, ଏଇଟା ଗୋଟେ ଦେଖମା। ଛଅଟା ବର୍ଡର ରେ ଅଛି। ପୁରା ନୂଆ ଡିଜାଇନ ରେ ଅଛେ, ଛଅ ବର୍ଡର ଶାଢୀ, ବହୁତ ସୁନ୍ଦର ଲାଗୁଛେ ତାର ଡିଜାଇନ। ଦେଖୁନ୍, ପୁରା ସାଇନିଂ ରେ ଆଞ୍ଚଲ ଅଛି। ବ୍ଲୁ କଲର ଆଞ୍ଚଲ ମିଲବା। ଆଉ ପୁରା ଫୁଲ ବଡି ଦେଖି ଦଉନ୍, ଏନ୍ତା ଆସବା। 6200। ମାତ୍ର 6200, ବ୍ଲାକ୍ ସାଙ୍ଗେ ବ୍ଲୁ ର କମ୍ବିନେସନ, ଆଉ ମଝିରେ ଲାଇଟ କାମ ବି ହେଇଛେ। ଛଅ ବର୍ଡର ଶାଢୀ ମାତ୍ର 6200 ପଡବା ନି କେଁ? ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଡିଜାଇନ ଟା ତାର, ବହୁତ ବଢିଆ ଲାଗୁଛେ। ଅରେଞ୍ଜ ରେ ଖଇରିଆ ଧଡ଼ି। ହଁ, ମେରୁନ କମ୍ବିନେସନ। Maroon colour. ଆଉ ଆଞ୍ଚଲ ଆଉ ବଡି ପୁରା ରନିଂ ଡିଜାଇନ ରେ ଅଛେ, ସେମ୍। 8500। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ରେ ବି ତାର ବ୍ଲାଉଜ ପିସ୍ ରେ ବି ସପ୍ଟାର କାମ ମିଲିଯିବା। ଦେଖୁନ୍, ସପ୍ଟାର କାମଟା ବ୍ଲାଉଜ ପିସ୍ ରେ ବି ମିଲିଯିବା। 8500। ଦେଖୁନ୍, ଛଅ ବର୍ଡର ରେ ଅଛେ, ମାତ୍ର 8500। ଆଉ ଇତାର ଯେନ୍ ସପ୍ଟାଟା ଅଛେ, ଦେଖୁନ୍, ସ୍ୱସ୍ତିକ ଷ୍ଟାଇଲ ରେ ଟିକେ ଦେଇଛେ, ନି କେଁ? ସ୍ୱସ୍ତିକ ଷ୍ଟାଇଲ ରେ ଟିକେ ଦେଇଛେ। 8500 ଟଙ୍କା ମାତ୍ର ପଡବା ଏଇ ଶାଢୀ। ଏ ଗୋଟେ ଦେଖୁନ୍, ମିଲନ ସପ୍ଟା। ଦେଖୁନ୍, ଏଇଟା ଗୋଟେ ମିଲନ ସପ୍ଟାର ଶାଢୀ। ଦେଖୁନ୍, ମିଲନ ସପ୍ଟାର ଶାଢୀ ଗୋଟେ ଦେଖମା ଏଇଟା। ଦେଖୁନ୍, ଏଇଟା ତାର ଆଞ୍ଚଲ ଅଛେ। ଆଉ ଇନ ବ୍ଲାଉଜ ପିସ୍ ବି ମିଲିଯିବା। 8500। ଦେଖୁନ୍, କଫି କଲର ରେ ରେଡ୍ ଆଉ ହ୍ୱାଇଟ ର କମ୍ବିନେସନ ବହୁତ ସୁନ୍ଦର ଲାଗୁଛେ। 8500 ମିଲବା, ଧଡ଼ି କମ କାମ ସାଙ୍ଗେ। କେତେ ସଫା ସଫା କାମ ହେଇଛେ ଦେଖୁନ୍। ଏଇଟା ଦେଖୁନ୍। ଆଉ ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ହଁ। ଏଇଟା ଗୋଟେ ଦେଖମା, ଦେଖୁନ୍, ସପ୍ଟା ସାଙ୍ଗେ। ଏଇଟା ଦେଖୁନ୍, ଆଞ୍ଚଲ। ଆଞ୍ଚଲ ଅଛେ ରେଡ୍ କଲର। ଏଇଟା ଫୁଲ ବଡି। ଫୁଲ ବଡି ଦେଖି ଦଉନ୍। ବହୁତ ବଢିଆ ଲାଗୁଛେ। ମାତ୍ର 8000 ଟଙ୍କା ନି କେଁ? ସପ୍ଟାର ଦେଖୁନ୍, ଚାର୍ ଲାଇନ ସପ୍ଟାର କାମ ହେଇଛେ। ଯେନ୍ ମାନଙ୍କୁ ସାବିତ୍ରୀ ବ୍ରତର ଲାଗି ନେବାର ଅଛେ, ଏବେରୁ ହିଁ ଘିନି ପକଉନ୍, ପଛେ ଏଇ ଶାଢୀ ମାନଙ୍କର ରେଟ୍ ଆହୁରି ବଢିଯିବା। ବଢିଯିବା। ଏବେ ଘିନବେ ବେଲେ ଟିକେ ଶସ୍ତାରେ ପାଇ ପାରବେ। ଦେଖୁନ୍, ଏଇଟା ତାର ଆଞ୍ଚଲ। ଏଇଟା ଫୁଲ ବଡି, 8000। ଫୁଲ ବଡି ଦେଖୁନ୍, ମାତ୍ର 8000। ଆଉ କାମ ଦେଖୁନ୍, କେତେ କ୍ଲିୟର କ୍ଲିୟର କାମ ଯେ, ଡବଲ ସପ୍ଟା ସାଙ୍ଗେ ଛଅ ବର୍ଡର ଶାଢୀ, ମାତ୍ର 8000 ଟଙ୍କା। ଏଇଟା ଗୋଟେ ଦେଖୁନ୍। ୱାଓ, ଇ କଲେକ୍ସନ ଟା ଦେଖୁନ୍, କେତେ ସାଇନିଂ ରେ ଅଛେ। ଆଞ୍ଚଲ ବି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ମୟୂର ଆଞ୍ଚଲ ସାଙ୍ଗେ। ଏଇଟା ଫୁଲ ବଡି। ଫୁଲ ବଡି ଦେଖିଦେମା ଦେଖୁନ୍, ମାତ୍ର 8000 ଟଙ୍କା। ସିଙ୍ଗଲ ବର୍ଡର ରେ ଅଛି। ହଁ, ସିଙ୍ଗଲ ବର୍ଡର, ପାଟ ବର୍ଡର ରେ ଅଛେ। ଆଉ ସପ୍ଟାର କାମ ଦେଖୁନ୍, ପୁରା ଚାର୍ ଲାଇନ ସପ୍ଟା, କଲର ବି ୟୁନିକ ଲାଗୁଛେ। ଆଉ ଗୋଟେ ଦେଖୁନ୍, ମିଲନ ସପ୍ଟା ଉପରେ। ଅଛି, ଉଲ୍ଟେ। ଏଇଟା ଗୋଟେ ଦେଖମା ଦେଖୁନ୍, ମିଲନ ସପ୍ଟାର କାମ ହେଇଛେ, ଅରେଞ୍ଜ ରେ କଫି ସାଙ୍ଗେ ଗ୍ରେ କଲର କମ୍ବିନେସନ। ଦେଖୁନ୍। ଆଞ୍ଚଲ ଦେଖୁନ୍, ଏଇଟା ତାର ବହୁତ ବଢିଆ ଆଞ୍ଚଲ। ବ୍ଲାଉଜ ପିସ୍ ନା ଆସେ। ହଁ, ମିଲନ ସପ୍ଟାରେ ବହୁତ କମ ଥିରେ ବ୍ଲାଉଜ ପିସ୍ ଆସି, ଆଉ କେନ୍ କେନ୍ ଥିରେ ନାଇଁ ଆସେ ବି। ଏଇଟା 8000 ଟଙ୍କା। ଦେଖୁନ୍, ମାତ୍ର 8000 ଟଙ୍କା ପଡବା ଏଇଟା। ବହୁତ ସୁନ୍ଦର ଡିଜାଇନ ହେଇଛେ। ଏଇଟା ଦେଖମା ଦେଖୁନ୍, ଷ୍ଟାର ସପ୍ଟାରେ। ଦେଖୁନ୍। ଛଅ ବର୍ଡର ସପ୍ଟା, ଷ୍ଟାର ସପ୍ଟାରେ, ସରି, ଛଅ ବର୍ଡର ରେ ଅଛେ ଷ୍ଟାର ସପ୍ଟା। ଏଇଟା ତାର ଆଞ୍ଚଲ ଦେଖି ଦଉନ୍। ଆଉ ଏଟା ଫୁଲ ବଡି। ଫୁଲ ବଡି ଦେଖୁନ୍। 9000 ଟଙ୍କା। ମାତ୍ର 9000। ବ୍ଲାକ୍, ସରି, କଫି ସାଙ୍ଗେ ପିଙ୍କ କମ୍ବିନେସନ ଡିଜାଇନ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ବୋଇତ ଡିଜାଇନ ବି ହେଇଛେ ଉପରେ। ମାତ୍ର 9000 ଟଙ୍କା ପଡବା ଏଇ ଶାଢୀ। ଏଇଟା ଗୋଟେ ଦେଖୁନ୍, ଲାଇଟ କଲର ଉପରେ ଅଛି। ପୁରା ଡୁଏଲ ସାଇନିଂ ରେ। ଦେଖୁନ୍। ଆଁଚଲ ଦେଖୁନ୍, ପୁରା ସିନେରୀ ଆଁଚଲ ମିଲି ଯାଉଛି। ଆଉ ଏଇଟା ତାର ଫୁଲ ବଡି ଦେଖିଦେମା। 9000, ଇ 8800। 8800 ଟଙ୍କା। କେନ୍ତା ସପ୍ଟାର କାମ ହେଇଛେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଡିଜାଇନଟା ତାର। ଲାଇଟ ସାଙ୍ଗେ ବ୍ଲୁ କମ୍ବିନେସନ। ଆଉ ଗୋଟେ ଦେଖୁନ୍ ଷ୍ଟାର ସପ୍ଟାରେ। ୱାଓ, ଇ କଲେକ୍ସନଟା ଦେଖୁନ୍, କେତେ ବଢିଆ ଲାଗୁଛେ ଯେ। ଏଟା ତାର ଆଁଚଲ ଅଛି, ଶଙ୍ଖ ଆଁଚଲ। ଏଟା ଫୁଲ ବଡି। ବ୍ଲାଉଜ ପିସ୍ ବି ଇନୁ ମିଲିଯିବା। ହଁ, ଷ୍ଟାଣ୍ଡାର୍ଡ ବର୍ଡର ରେ ଡବଲ ଷ୍ଟାର ସପ୍ଟା ସାଙ୍ଗେ କଫି। 7500। ମାତ୍ର 7500 ଟଙ୍କା ପଡବା ଇ ଶାଢୀ। କେତେ ସୁନ୍ଦର ଡିଜାଇନ ରେ ଅଛେ ଦେଖୁନ୍। ଏଟା ଗୋଟେ ଦେଖମା, ଦେଖୁନ୍। ଦେଖୁନ୍। ଏଟା ଅଛେ ଗ୍ରୀନ କଲର ଆଁଚଲ ରେ ମିଲି ଯାଉଛେ, ଝୁଟି ଫୁଲ ଆଁଚଲ ସାଙ୍ଗେ। ଏଟା ଫୁଲ ବଡି। ଫୁଲ ବଡି ରେ ଦେଖୁନ୍ ଇନୁ। ଏଟା ଆଠଟା ବର୍ଡର ରେ ଅଛି। ହଁ, ଆଠଟା ବର୍ଡର ରେ। 7000 ଟଙ୍କା। ମାତ୍ର 7000 ପଡବା। ଇନୁ ଦେଖୁନ୍ ମାଛ ମାନଙ୍କର କାମ, ତାରପରେ ଇନୁ ତାଜମହଲ ଉପରେ ଅଛେ ମୟୂରର କାମ, ବହୁତ ବଢିଆ ଲାଗୁଛେ। ମାତ୍ର 7000 ଟଙ୍କା ଏଟା ନି କେଁ? ହୁଁ। ଏଟା ଦେଖୁନ୍, ଦେଖୁନ୍ ମିଲନ ର ଶାଢୀ। ଆଉ ଗୋଟେ ମିଲନ ର ଶାଢୀ ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍। ସାବିତ୍ରୀ ବ୍ରତ ଲାଗି ତ ବହୁତ ସୁନ୍ଦର ଲାଗ୍ବା ଇ ଶାଢୀ ମାନେ ନି କେଁ? ହଁ। ଦେଖୁନ୍। ମ୍ୟାଚିଂ ବ୍ଲାଉଜ ପିସ୍ କହେଲେ, ବ୍ଲାଉଜ ବି କହେବେ ବେଲେ ମିଲିଯିବା। ମିଲିଯିବା। ବାକି ଇନୁ ବ୍ଲାଉଜ ନାଇଁ। ନାଇଁ ନ। ଦେଖୁନ୍। 8500। ମାତ୍ର 8500। ଆଇ ଯେନ୍ ଧଡ଼ିରେ ବି ତାର ଦେଖୁନ୍ କଲରଫୁଲ ଧଡ଼ି କମ କାମ ହେଇଛେ। ପୁରା ବଡ ବଡ ନର୍ତ୍ତକୀ ମାନଙ୍କର ସାଙ୍ଗେ ବହୁତ ବଢିଆ ଡିଜାଇନ। ଏଟା ଗୋଟେ ମିଲନ ଶାଢୀ ଦେଖୁନ୍। ଇଥର ପୁରା ବଢିଆ ବଢିଆ ମିଲନ ଶାଢୀ ମାନେ ସବୁ ଅନା ହେଇଛେ। ଇନୁ ବି ବ୍ଲାଉଜ ପିସ୍ ମିଲିଯିବା। ହଁ, ଇ ଶାଢୀରେ ଆପଣ ମାନଙ୍କୁ ବ୍ଲାଉଜ ପିସ୍ ମିଲବା। ଦେଖୁନ୍, ଏ ଆଁଚଲ ଅଛି, ଅରେଞ୍ଜ କଲର ଆଁଚଲ ମିଲୁଛେ। ଆଉ ଫୁଲ ବଡି ଦେଖି 8000 ଟଙ୍କା, ଇ 7500। 7500 ଟଙ୍କା ମାତ୍ର ପଡବା। ମିଲନ ସାଙ୍ଗେ ନର୍ତ୍ତକୀ ମାନଙ୍କର ଡିଜାଇନ ହେଇଛେ। ଇଟା ଗୋଟେ ଦେଖୁନ୍। ଇଟା ଗୋଟେ ମିଲନ ସପ୍ଟାର ଶାଢୀ ଦେଖୁନ୍, ବହୁତ ବଢିଆ ଲାଗୁଛେ ଇଟା ବି। ଇଟା ତାର ଆଁଚଲ। ଆଁଚଲ ଅଛି ମେରୁନ କଲର, ଦେଖିଦଉନ୍। ଆଉ ଏଟା ଫୁଲ ବଡି। ଫୁଲ ବଡି ଦେଖିଦେମା ଏନ୍ତା। 8000 ଟଙ୍କା। ମାତ୍ର 8000 ଟଙ୍କା ପଡବା ଏଇଟା। କେତେ ସୁନ୍ଦର ଡିଜାଇନ ରେ ହେଇଛେ ଯେ ଦେଖୁନ୍, ଅରେଞ୍ଜ ସାଙ୍ଗେ କଫି କମ୍ବିନେସନ। ଏଇଟା ଛଅ ବର୍ଡର ରେ ତିନ୍ ଧଡ଼ି ସପ୍ଟା ଏଇଟା ନି କେଁ? ତିନ୍ ଲାଇନ ସପ୍ଟା ମିଲବା। ଗୋଲ ସପ୍ଟା। ଦେଖୁନ୍, ରାଉଣ୍ଡ ସପ୍ଟା ରେ ଅଛି। କେତେ ସୁନ୍ଦର। ୱାଓ, ୟୁନିକ ଆଁଚଲ ପୁରା ଅଛି। ବଡ ବଡ ଫୁଲ ନାଇଁ, ପୁରା ସିଙ୍ଗଲ ଛୋଟ ଛୋଟ ଫୁଲ ରେ ଅଛି ଆଁଚଲ। 8700। ମାତ୍ର 8700 ଟଙ୍କା ପଡବା। ଡିଜାଇନ ଦେଖୁନ୍ କେନ୍ତା ହେଇଛେ ଯେ, ବହୁତ ସୁନ୍ଦର ଲାଗୁଛେ ପୁରା। ଏଇଟା ଗୋଟେ ଦେଖୁନ୍। ଇଟା ସେ 10 ଇଞ୍ଚି ବର୍ଡର ଟାଇପ ରେ ଅଛେ ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ କମ୍ବିନେସନ। ଦେଖୁନ୍, ଏଇଟା ତାର ଆଁଚଲ। ସିନେରୀ ଆଁଚଲ ଏଥିରେ ବି ମିଲିଯିବା। ଏଇଟା ବ୍ଲାଉଜ ପିସ୍ ରେ ୱାର୍କ ଅଛି। ହଁ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଶାଢୀ। ଏଇଟା ଫୁଲ ବଡି। ଫୁଲ ବଡି ଏନ୍ତା। 9000 ଟଙ୍କା। ପୁରା ହୋଲ ବଡି ରେ ଆପଣ ମାନଙ୍କୁ ତିନ୍ ଲାଇନ ସପ୍ଟା ମିଲବା, ମାତ୍ର 9000 ଟଙ୍କା ପଡବା ଇ ଶାଢୀ। ନେକ୍ସଟ ଏଇଟା ଦେଖମା। ଡୁଏଲ କଲର ରେ ଅଛି। ହଁ, ରାମା ଗ୍ରୀନ ରେ ଛଅ ବର୍ଡର ସାଙ୍ଗେ ସିଙ୍ଗଲ ସପ୍ଟାର କାମ ହେଇଛେ। ଦେଖୁନ୍, ଦେଖୁନ୍। ଆଁଚଲ ଅଛି ପୁରା ବହୁତ ସୁନ୍ଦର ଝୁଟି ଫୁଲ। ତାର ବ୍ଲାଉଜ ପିସ୍ ରେ ବି ସେ ସପ୍ଟା କାମ। ସପ୍ଟାର କାମ ହେଇଯାଇଛେ ବ୍ଲାଉଜ ପିସ୍ ରେ ବି। ବହୁତ ବଢିଆ ଲାଗୁଛେ ଦେଖୁନ୍। ଏଟା ଫୁଲ ବଡି। ଆଉ ଫୁଲ ବଡି ରେ ଏନ୍ତା ଗମଲା ଡିଜାଇନ ସାଙ୍ଗେ ମିଲବା। 6500। ମାତ୍ର 6500 ଟଙ୍କା ପଡବା। ବହୁତ ସୁନ୍ଦର ହେଇଛେ ଶାଢୀଟା। ଏଇଟା ଗୋଟେ ଦେଖମା, ଦେଖୁନ୍, 3D pattern ରେ ହେଲା ବାଗିର ହେଇଛେ କାମ। ଆଉ କଲର ଟା ପୁରା ମାନେ ନୂଆ ଲାଗୁଛେ ନି କେଁ? ନୂଆ କଲର। ୱାଓ, ଆଁଚଲ ଦେଖୁନ୍, ପୁରା ପାଟ ଆଁଚଲ। ପୁରା ସାଇନିଂ, ହଁ। ପାଟ ଆଁଚଲ ବାଗି। ଆଉ ଦେଖୁନ୍, ଇନୁ ସପ୍ଟାର କାମ ବି ହେଇଛେ, ଡବଲ ସପ୍ଟାର କାମ। 7500 ଟଙ୍କା। ମାତ୍ର 7500 ଟଙ୍କା ପଡବା। ଆଉ ଇ କାମ ଦେଖୁନ୍, କେତେ କ୍ଲିୟର କ୍ଲିୟର ସଫା ସଫାରେ ହେଇଛେ ଶାଢୀ ଯେ ଗର୍ଜିୟସ ଲାଗୁଛେ ପୁରା। ଏଇଟା ଦେଖୁନ୍। ଏଇଟା ଦେଖୁନ୍, ଡବଲ ବର୍ଡର, କିନ୍ତୁ ସପ୍ଟାର କାମ ଦେଖବେ କେତେ ହେଇଛେ ଯେ ଖାଲି। ଦେଖୁନ୍, ଏଇଟା ତାର ଆଁଚଲ। ମେରୁନ କଲର ଆଁଚଲ ମିଲିଯିବା। ଆଉ ପୁରା ବଡି ରେ ଦେଖୁନ୍, ମାନେ ଚାର ଲାଇନ ସପ୍ଟାର କାମ ହେଇଛେ। 8000 ଟଙ୍କା। ଡବଲ ବର୍ଡର ଶାଢୀ ହେଲେ ବି ଚାର ଲାଇନ ସପ୍ଟାର କାମ ହେଇଛେ, ରାମା ଗ୍ରୀନ କଲର ରେ ଅଛି, ବହୁତ ସୁନ୍ଦର ଲାଗୁଛେ, ମାତ୍ର 8000 ଟଙ୍କା ପଡବା ଏଇଟା। ଏଇଟା ଗୋଟେ ଦେଖମା, ଦେଖୁନ୍। ଏଇଟା ବି ସେ ପେରେ ପେରେ ଡିଜାଇନ ଟାଇପ ରେ ଟିକେ ଦେଇଛେ, ମଝିରେ ଲାଇନ ରେ ସପ୍ଟା ଦେଲା ବାଗି। ଦେଖୁନ୍, ଏଇଟା ତାର ଆଁଚଲ ଅଛେ। ଆଉ ଫୁଲ ବଡି ଦେଖିଦଉନ୍। ଏଇଟା 6500। ମାତ୍ର 6500। ଷ୍ଟାଣ୍ଡାର୍ଡ ବର୍ଡର ରେ ମିଲିଯିବା ଧଡ଼ି କମ କାମ ସାଙ୍ଗେ, ବହୁତ ବଢିଆ ଡିଜାଇନ ରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ନୂଆ ବର୍ଡର ରେ ଦେଇଛେ। ନୂଆ ବର୍ଡର, ନୂଆ ହାର୍ଟ ସପ୍ଟା। ଦେଖୁନ୍, ଏଇଟା ତାର ବ୍ଲାଉଜ ପିସ୍। ଆଁଚଲଟା ଏଇଟା ରହେବା ଏନ୍ତା। ଆଉ ଫୁଲ ବଡି ଦେଖିଦେମା, ଦେଖୁନ୍। 9000 ଟଙ୍କା। ମାତ୍ର 9000। ରାମା ଗ୍ରୀନ ରେ ଇନୁ ଦେଖୁନ୍, ହାର୍ଟ ସପ୍ଟା ଦିଆ ହେଇଛେ, ଆଉ ତଲେ ବର୍ଡର କେତେ ଚଉଡ଼ା ଅଛେ ଦେଖୁନ୍, ଆଉ ସେନୁ ଦୁଇ ଲାଇନ ଖାଲି ବର୍ଡର ର ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗୁଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖମା, ରାମା ଗ୍ରୀନ ରେ। 9800 ଏଇଟା। 9800 ଟଙ୍କା ପଡବା। ଦେଖୁନ୍, ଏଇଟା ତାର ଆଁଚଲ। ମୟୂର ଆଁଚଲ ମିଲି ଯାଉଛେ ପୁରା। ଏଇଟା ଫୁଲ ବଡି, 9800। ଦେଖୁନ୍, ଛଅ ବର୍ଡର ରେ ଅଛେ, ଡବଲ ସପ୍ତା ସାଙ୍ଗେ ମାତ୍ର 9800 ଟଙ୍କା ପଡବା। ତାର ଆଉ ଗୋଟେ ଡିଜାଇନ ଅଛି, କଲର ଅଛି, କଲର ଅଛି ନି କେଁ? ଏଇଟା ଥିଲା ରାମା ଗ୍ରୀନ ରେ, ଏଇଟା ଅଛି ମଷ୍ଟାର୍ଡ ୟେଲୋ ରେ। ଏଇଟା ୟେଲୋ କଲର ଅଛି। ଏଇଟା ବି 9800। 9800। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ମାନେ କେତେ କ୍ଲିୟର କ୍ଲିୟର କାମ ସାଙ୍ଗେ ଶାଢୀ ହେଇଛେ ଯେ ଦେଖୁନ୍, ବହୁତ ଗର୍ଜିୟସ। ଏଇଟା ଦେଖୁନ୍। ଷ୍ଟାର ସପ୍ତାରେ ଆସିଗଲା ଏବେ। 10,200। ରାମା ଗ୍ରୀନ ରେ ବ୍ଲୁ କମ୍ବିନେସନ। ଦେଖୁନ୍, ଏଇଟା ତାର ଆଞ୍ଚଲ। ଆଞ୍ଚଲ ଅଛି ଏନ୍ତା। ଆଉ ଫୁଲ ବଡି ଦେଖିଦେମା ଦେଖୁନ୍। 10,200। ଉପରେ ଦେଖୁନ୍ ମୟୂର ମାନଙ୍କର କାମ ହେଇଛେ, ଆଉ ଇନୁ ହାତୀ ମାନଙ୍କର କାମ। ଷ୍ଟାର ସପ୍ତା ଶାଢୀ 10,200 ଟଙ୍କା ମାତ୍ର ପଡବା। ଏଇଟା ଗୋଟେ ଦେଖ। ୱାଓ, ଇ କଲେକ୍ସନ ଟା ଦେଖୁନ୍, କେତେ ଜବରଦସ୍ତ ଲାଗୁଛେ ଯେ, ଗର୍ଜିୟସ ଅଛେ ପୁରା। ଆଞ୍ଚଲ ଦେଖୁନ୍, ଡିପ୍ କଫିରେ ପୁରା ଅଛେ ସିନେରୀ ଆଞ୍ଚଲ। ଆଉ ଫୁଲ ବଡି, 10,200। ଦେଖୁନ୍, 10,200 ପଡବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ଡୁଏଲ କଲର ରେ ଅଛେ ନି କେଁ? ହଁ। ବହୁତ ସୁନ୍ଦର ଲାଗୁଛେ, ଡବଲ ସପ୍ତାର କାମ ବି ହେଇଛେ। ଏଇଟା ଦେଖୁନ୍। 3D pattern ରେ 9800 ଟଙ୍କା ଏଇଟା। ଏଇଟା ତାର ଆଞ୍ଚଲ ଦେଖିଦଉନ୍, ଗୁଟା ମୟୂର ଆଞ୍ଚଲ ମିଲିଯିବା। ଏଇଟା ଫୁଲ ବଡି, 9800। ମାତ୍ର 9800 ଟଙ୍କା ପଡବା ଦେଖୁନ୍ ଶାଢୀ। ହଁ। ଏଇଟା ଗୋଟେ ଦେଖମା ଦେଖୁନ୍, ବହୁତ ବଢିଆ ଲାଗୁଛେ ପୁରା, ମେହେନ୍ଦୀରେ ପିଙ୍କ କମ୍ବିନେସନ ଦେଖୁନ୍। ଏଇଟା ବହୁତ ସୁନ୍ଦର ଡିଜାଇନ ସାଙ୍ଗେ ହେଇଛେ। ଆଉ ପୁରା ବଡିରେ ଆପଣ ମାନଙ୍କୁ ଦେଖୁନ୍ ଚାରଟା ଧଡ଼ି ମିଲବା ଏନ୍ତା କିଛି। 6800। ମାତ୍ର 6800 ଟଙ୍କା ପଡବା। ଆଉ ଗୋଟେ ଦେଖମା ଦେଖୁନ୍, ତିନ୍ ଲାଇନ ଷ୍ଟାର ସପ୍ତାରେ। Blouse piece work. ହଁ, ମେହେନ୍ଦୀ କଲର ରେ ଅଛେ, 3D pattern ରେ। ଆଞ୍ଚଲ। ୱାଓ, ଆଞ୍ଚଲ ଦେଖୁନ୍, ରେଡ କଲର ରେ। ତାର ବ୍ଲାଉଜ ପିସ୍ ଦେଖୁନ୍, ପୁରା ୱାର୍କ ରେ ଅଛେ ଶାଢୀଟା। ଏଟା ଫୁଲ ବଡି। ଫୁଲ ବଡି ଦେଖିଦଉନ୍, ଏନ୍ତା କିଛି ଆସବା। 10,200। 10,200 ପଡବା ନି କେଁ? ତ ଏଇଟା ଦେଖୁନ୍, ଆଜର ଭିଡିଓର ଲାଷ୍ଟ କଲେକ୍ସନ ଅଛେ, ଆଉ ଯେନ୍ଟା କି ଆମର ଥମ୍ବନେଲ ରେ ବି ଧରା ହେଇଥିଲା। ଆଉ ଏଇଟା ଦେଖୁନ୍, ପୁରା ତାର ଆଞ୍ଚଲ ଏନ୍ତା ଆସବା। ଏଟା ଫୁଲ ବଡି। ଏଇଟା ତାର ଫୁଲ ବଡି ଅଛେ ଏନ୍ତା କିଛି। 10,000 ଟଙ୍କା ଏଟା। ଏଇଟା ମାତ୍ର 10,000 ଟଙ୍କା ପଡବା। ଡବଲ ସପ୍ତା ସାଙ୍ଗେ କାମ ହେଇଛେ, ବହୁତ ସୁନ୍ଦର ଲାଗୁଛେ ଶାଢୀଟା। ତ ଆଜର ଭିଡିଓରେ ଏତକି ଥିଲା। ଭିଡିଓ ଯଦି ଭଲ ଲାଗିଥିବା ବେଲେ ଗୁଟେ ଲାଇକ୍, କମେଣ୍ଟ ଆଉ ସେୟାର ଟେ କରବେ, ଆଉ ଚ୍ୟାନେଲ ରେ ନୂଆ ଥିଲେ ଚ୍ୟାନେଲ କେ ସବସ୍କ୍ରାଇବ କରିଦେବେ। ତ ନାନୀ, ରହେମା। ନମସ୍କାର।